ଦେଖ ରେଶମା ଦିଦିର ବାଲ୍ ପୁରା କେନ୍ତା ବାଲ୍ ପୁରା ପତଲା ହେଇଗଲାନ ବୋଲେ କାଟି ଦେ, କାଟି ଦେ କହୁଛେ। ମତଲବ ଲାଗୁଛେ ଏତେ ଅଛେ, ଏତେ ପୁରା କାଟବାର ପଡବା। ଏଟା ଦିଶବାର ହି ନାଇଁ ବାଲ୍। କାଟି ଦେମି। ପୁରା ଉଡେଇ ଦେ ୟାର, ଏତ୍କି ଏତ୍କି କର। ଭାଗରେ ଭଲ୍ ନାଇଁ ଦିଶେ। ଲେକିନ୍ କାଟି ପକା, ପୁରା ଏତେ କାଟି ପକା। କାଟି ଦିଅ ମତେ। ବୋଲେ କାଟି ଦଉଛେ ତାର ବାଲ୍। ଭଲ୍ ଥିତା ବୋଲେ ସିନା ଲୋଭ ଲାଗତା। ଟିକେ ସାଇଜ୍ କରିଦଉଛେ। ଏନ୍ତା ବାଲ୍ କାଁ କରବୁ ରଖିକିନା? ଏର ରହଲ୍ ନେ। ପନିଆ ଧରିକିନା କରସନ୍ ଗୋ, ତାର ବାଲ୍ ଏନ୍ତେ କୁଚ୍ କୁଚ୍ ଅଛେ। ରହ ନା। ହେଇଟା ତ। ରବର ଆନବି କି? ପାର୍ଲର ନ ନାଇଁ କାଟିକିନା ଘରେ କାଟୁଛନ୍, ଦେଖୁଛ? ପଇସା ଗଛେ ଫଲିଛେ କାଁ? ଏକ ଏକ ଟଙ୍କା କେତେ ମେହନତ କଲେ ଆଉଛେ ଜାନିଛୁ ନା? ଯେ ବାଲ୍ ବି ଲମ୍ବା କରଲେ କେତେ ଟାଇମ୍ ଲାଗ୍ସି ନା? ଇ ମା, ଛୁଟି ହେଇଗଲା। ନାଇଁ ରେ, ମୁଇଁ ଏ ଭଗବାନ। ଘରେ କାଟସି। ଏ ରେଶମା ଦିଦି, ପି ପି ବାଲ୍। ବାଲ୍ ଲମ୍ବା। ଇ ରୋ, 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 ମୁଡ୍ ଟେଢ଼ା, ମୁଡ୍ ପୁରା ସିଧା କର। ସିଧା କର, ବାଲ୍ ଟେଢ଼ା ଦିଖୁଛେ ତ। ଦେଖୁଁ, ସାମନାରୁ ଦେଖା। ଆର୍ କାଟବାର ପଡବା। ମୋର୍ ବାଲ୍ ଲମ୍ବା ହଉଛେ, ଲେକିନ୍ ପତଲା ଲାଗି ଜଣା ନାଇଁ ପଡବାର୍। ତେଲ୍ ଚେଞ୍ଜ କରିଦେଲୁ, ବାଲ୍ ଝଡି ଗଲା। ବଜାଜର ଲଗଉ ଦେଇଥିଲି ଯେ ବାଲ୍ ପୁରା ଛୁଆ ବେଲେ। ଛାଟ କର ନ, ଘିଚିକିନା କର। ହଁ, କେତେ ସୁନ୍ଦର ଥିଲା। ରବର ଲଗା।